ନମସ୍କାର, ଜାଗରୁକତାରେ ସମସ୍ତଙ୍କର ସ୍ୱାଗତ ଅଛେ। ଆଜିର ଇ ଭିଡିଓ ବହୁତ ଇମ୍ପୋର୍ଟାଣ୍ଟ ଏ, ଯେନ୍ତା କି ପୋଷ୍ଟରରୁ ଜାନି ସାରିଲନ। ଆମେ ଯେତେବେଲେ ଲାଇସେନ୍ସ ବନାବାକେ ଯାଏସୁଁ, ବେଲେ ଆମକୁ ଦୁଇଟା ଏକ୍ଜାମ୍ କ୍ଲିୟର କରବାକେ ପଡ଼୍ସି। ପହେଲା ଲର୍ଣ୍ଣର ଲାଇସେନ୍ସ ଲାଗି, ଯେନ୍ଟା କି କମ୍ପ୍ୟୁଟରରେ ହେସି, ଆଉ ତାପରେ 6 ମାସର ଲାଗି ଆମକୁ ଲର୍ଣ୍ଣର ଲାଇସେନ୍ସ ମିଲସି। ଲର୍ଣ୍ଣର ଲାଇସେନ୍ସ ମିଲଲା ପରେ ମାସେ ପରେ ଆମର୍ ପାଖେ ଗୁଟେ SMSଟେ ଆଏସି। ସେ SMSରେ ଲେଖା ହେସି, ତମେ ଇହାଦେ କ୍ୱାଲିଫାଏ କରି ସାରିଲନ କି ତୁମେ DL ଲାଗି ବି ଆପ୍ଲାଏ କରିପାର। ଯଦି କନଫିଡେଣ୍ଟ ଅଛ କି ଚଲେଇ ପାରବ ଗାଡ଼ି, ବେଲେ ଆସିକରି ଡ୍ରାଇଭିଂ ଟେଷ୍ଟ ଦିଅ। ବେଲେ driving test, physical driving test ହଉଛେ ସେକେଣ୍ଡ ଷ୍ଟେଜ୍। ଇ ଭିଡିଓରେ ଆମେ ଦେଖମା ଫର୍ଷ୍ଟ ଷ୍ଟେଜ୍, ଯେନ୍ଟା କି କମ୍ପ୍ୟୁଟରରେ ଲର୍ଣ୍ଣର ଲାଇସେନ୍ସର ଏକ୍ଜାମ୍ ହେସି, ତାର୍ ଗୁଟେ ଆଜି ଆମେ ଡେମୋ ଦେଖମା। ସେଥି କେନ୍ତା ପ୍ରକାରର କ୍ୱେଶ୍ଚନ୍ ଆଏସି, କେନ୍ତା ପ୍ରକାରର ଇଣ୍ଟରଫେସ୍ ଥିସି କମ୍ପ୍ୟୁଟର ଉପରେ, ଇ ସବୁ ଇହାଦେ ଆମେ ଇ ଭିଡିଓରେ ଦେଖମା। ଆସ ମୋର୍ ସ୍କ୍ରିନ୍କେ। ଇ ଭିଡିଓ ବହୁତ କାମ ଆସବା ସମସ୍ତଙ୍କର, କାଏଁ କି ବହୁତ ଲୋକ୍ ଫାର୍ଷ୍ଟ ଟାଇମ୍ ଯେତେବେଲେ ଯାଏସନ୍, ସ୍କ୍ରିନ୍ ଇଣ୍ଟରଫେସ୍ ଆର୍ ଇ ସବୁ ଦେଖିକରି ହଡ଼ବଡ଼େଇ ଯାଏସନ୍ ଆଉ ଫେଲ୍ ହେଇଯାଏସନ୍। ମୁଇଁ ଆଶା କରୁଛେଁ ମୋର୍ ଇ ଭିଡିଓ ଦେଖଲା ପରେ କେହି ବି ଫେଲ୍ ନା ହୁଅନ ସମ୍ବଲପୁରରେ। ଆର୍ ଇ ଭିଡିଓକେ ସ୍ପ୍ରେଡ୍ କରିଦିଅ ଚାରିଆଡ଼େ। ଇ ଭିଡିଓ ଆଜ୍ ତକ୍ ସମ୍ବଲପୁରୀରେ ନୁହେଁ ବନେ ତାଏଲ୍। ଚାଲ ଦେଖମା। ବେଲେ ଇଟା ଆସିଗଲା ଆମର୍ ୱେବସାଇଟ୍। ଇନୁ ଆମେ ଆପ୍ଲିକେଣ୍ଟର ନାଁ, ଲାଙ୍ଗୁଏଜ୍ ଓଡ଼ିଆ ଚୁଜ୍ କର୍ମା ଆମେ। ହେଥିଲାଗି ଆମର୍ ଇନୁ RTOରେ ଓଡ଼ିଆ ବି ହେସି, ଇଂଲିଶ ବି ଦେଇପାର, ଆଉ ହିନ୍ଦୀରେ ବି ଦେଇପାର, ଯଦି ହିନ୍ଦୀ ତୁମର୍ ପ୍ରିଫରେବଲ୍ ଲାଙ୍ଗୁଏଜ୍ ଅଛେ। ଆପ୍ଲିକେଣ୍ଟର ନାଁ ଦେମା, ଫିର୍ ଡେଟ୍ ଅଫ୍ ବର୍ଥ। ସବମିଟ୍ କରିଦେମା। ଏନ୍ତା ପ୍ରଶ୍ନ ଆସବା ଦେଖ ସ୍କ୍ରିନ୍ରେ, ଇ ଟାଇପ୍ର ପ୍ରଶ୍ନ। ଏନ୍ତା ଚିହ୍ନ ଥିଲେ କାଣା ବୁଝବାର୍ ଅଛେ? ଇଟା ଆନ୍ସର୍ ଏ। ନେକ୍ସଟ କ୍ୱେଶ୍ଚନ୍ ଦେଖିଦଉଁ। ତଲେ ଗୁଟେ ଟାଇମରଟେ ଚାଲୁଛେ ଦେଖ, ରେଡ୍ ହେଇଗଲାନ। ହେ ଟାଇମର ଯଦି କମ୍ପ୍ଲିଟ୍ ହେଇଯିବା ବେଲେ ଆନ୍ସର୍ ଅଟୋମେଟିକଲି ଟିକ୍ ହେଇଯିବା ଆଉ ତୁମକୁ ମାର୍କ ନାଇଁ ମିଲେ। ବହୁତ ଲୋକ୍ କାଣା କରସନ୍, ଫାର୍ଷ୍ଟ ଟାଇମ୍ ନର୍ଭସ୍ ହେଇକରି ଯଦି ଫେଲ୍ ହେଇ ବି ଯାଏସନ୍। ଯଦି ତୁମର୍ ସାମନାରେ ବି ହେନ୍ତା ସିଚୁଏସନ୍ ଆସବା ବେଲେ ଆଉ ଦୁଇ ଥର ମଉକା ମିଲବା। ଟୋଟାଲ୍ ତିନ୍ ଥର ଆମେ ଆପଏଣ୍ଟମେଣ୍ଟ ନେଇ ପାରମା। ବେଲେ ଇ ଯେନ୍ ଆନ୍ସର୍ ମାନେ ଆସିଯାଉଛେ କି ନି, ଇଟାକେ ସୋର୍ ରଖବ ସବୁବେଲେ। ସବୁବେଲେ ଇ ଆନ୍ସର୍ ମାନକୁ ସୋର୍ ରଖବ। ଫିର୍ ଯେତେବେଲେ ରିପିଟ୍ ହେଇକରି ଆସବା ତୁମର୍ ସାମନାରେ, ନେକ୍ସଟ ଟାଇମ୍, ସେକେଣ୍ଡ ଟାଇମ୍ ଯେତେବେଲେ ଯିବ, ବେଲେ ହେତେବେଲେ କାମ ଦେବା। ବେଲେ ଇଟା ନାଇଁ କି ନାଇଁ ପାରବାର୍ ବେଲେ ପୁରା ଧ୍ୟାନ ନାଇଁ ଦେବ ହେନୁ କାଣା କାଣା ହେଇଥିଲା। 99% ଲୋକ୍ ହେନୁ କେନ୍ ପ୍ରଶ୍ନ ଆସଲା, କାଣା ପ୍ରଶ୍ନ ଆସଲା, କାଣା ରଙ୍ଗ ହେଲା, କିଛି ସୋର୍ ନାଇଁ ରଖ। ଯେନ୍ ମାନକୁ ନର୍ଭସ୍ ଲାଗୁଛେ, ଟେନସନ୍ରେ ଅଛ, ସେ ଫାର୍ଷ୍ଟ ଆଟେମ୍ପ୍ଟକେ ସବୁବେଲେ ଲର୍ଣ୍ଣିଂ ଏକ୍ସପିରିଏନ୍ସ ହିସାବରେ ନେବେ। 95% ଲୋକ୍ ଫାର୍ଷ୍ଟ ଆଟେମ୍ପ୍ଟରେ ହିଁ ପାସ୍ ହେଇଯାଏସନ୍। ଆର୍ 5% ଲୋକ୍ ଯେନ୍ ମାନେ ପାସ୍ ନାଇଁ ହୁଅନ୍, ସେମାନେ ନର୍ଭସ୍ ହେଇଯାଏସନ୍ କିମ୍ବା ଅଣ୍ଡର କନଫିଡେଣ୍ଟ ହେସନ୍, କିମ୍ବା ଇ ଯେନ୍ ସିଷ୍ଟମ୍ ଦେଖିପାରୁଛେ, ସିଷ୍ଟମ୍କେ ବୁଝି ନାଇଁ ପାରନ୍, ହେଥିର୍ଲାଗି ଫେଲ୍ ହେଇଯାଏସନ୍। ଇନୁ ଦେଖ, ତଲେ ଗୁଟେ ଟାଇମର୍ ଚାଲୁଛେ। ସେ ଟାଇମର୍ଟା ଯେତେବେଲେ ଫୁଲ୍ ହେଇଯାଏସି, ସେତେବେଲେ ଲୋକ୍ ଫେଲ୍ ହେଇଯାଏସନ୍। ତ ଇଟା ହଉଛେ ଡେମୋ, ପୁରା ଏନ୍ତା ହିଁ ଏକ୍ଜାମ୍ ହେବା। ଆଉ ଯେନ୍ମାନେ ବି ତାଙ୍କର୍ ଆପ୍ଲିକେସନ୍ ନମ୍ବର୍ ଅଛେ, ସେମାନେ ଏନ୍ତା ଡେମୋ ଟେଷ୍ଟ ଦେଇପାରବେ। ଆମର୍ ଟ୍ରାନ୍ସପୋର୍ଟ ଡିପାର୍ଟମେଣ୍ଟ, ଗଭର୍ନମେଣ୍ଟ ଅଫ୍ ଓଡ଼ିଶାର ହିଁ ୱେବସାଇଟ୍ରେ। ଇନୁ ଉପରୁ ଲିଙ୍କ୍ ଦେଖିନିଅ, ସେ ଲିଙ୍କ୍କେ ଯାଇକରି ଏକ୍ଜାମ୍ ଦେଇପାରବ। ହେତ୍କି ବି ମୁସ୍କିଲ୍ ନୁହେଁ, ପଢ଼ିକରି ବୁଝିପାରୁଥିବ। ଇତାର ଆନ୍ସର୍ କୁହ କେନ୍ଟା ହେବା? ଯେନ୍ମାନେ ବି ଗେସ୍ କରିପାରୁଛ ଇ କ୍ୱେଶ୍ଚନ୍ ମାନଙ୍କର୍ନୁ, ସେମାନେ ପାସ୍ ହନ୍ ଡେଫିନେଟଲି। ମୁଇଁ ଭିଡିଓ ବନାଲା ବେଲେ ଆପଣଙ୍କୁ ଆନ୍ସର୍ ମାନେ ନାଇଁ କହେ, ମାନେ ଇହାଦେ ଯେନ୍ କମେଣ୍ଟ୍ରି କରୁଛେଁ, ଏଥି ଆନ୍ସର୍ ମାନେ ନାଇଁ କହେ। ମୁଇଁ ଚାହୁଁଛେ ନିଜେ ପ୍ରାକ୍ଟିସ୍ କର। ଇ ଭିଡ଼ିଓର ମେନ୍ ପର୍ପସ୍ ହଉଛେ ସମସ୍ତଙ୍କୁ ହେଲ୍ପ କରବାର୍ କି କେନ୍ତା କରି ଲର୍ଣ୍ଣର ଲାଇସେନ୍ସ ଏକ୍ଜାମ୍ ପାସ୍ କରବ। ମୁଇଁ ଆଉ ଗୁଟେ ଭିଡ଼ିଓ ବନାମି, ଯେନ୍ଥି ମୁଇଁ ହିନ୍ଦୀ ଡେମୋ ଦେମି, ଆଉ ଗୁଟେ ଇଂଲିଶ ଡେମୋ ବାଲା ବି ବନାମି। ଆଉ ଡ୍ରାଇଭିଂ ଟେଷ୍ଟରେ କାଣା ହେସି, ତାର୍ ଉପରେ ବି ମୁଇଁ ଗୁଟେ ଜାନକାରୀ ଭରା ଭିଡ଼ିଓ ନେଇକରି ଆସ୍ମି। ଚ୍ୟାନେଲ୍କେ ଇ ଭିଡ଼ିଓ ଦେଖୁ ଦେଖୁ ସବସ୍କ୍ରାଇବ୍ ବି କରିଦେବ। ଲାଇକ୍ର ବଟନ୍ ଦବେଇ ଦିଅ ଯଦି ଭିଡ଼ିଓ ଭଲ୍ ଲାଗୁଛେ। ଯଦି ଇ ଭିଡ଼ିଓ କାହାକେ ବି ୟୁଜଫୁଲ୍ ଲାଗଲା ବେଲେ ଡେଫିନେଟଲି ଲାଇକ୍ କରବ, ଆଉ ସବସ୍କ୍ରାଇବ୍ ତ ନିଶ୍ଚୟ କରବ। ଆଉ ଯିଏ ବି ଡ୍ରାଇଭିଂ ଟେଷ୍ଟ ଦେବାକେ ଚାହୁଁଛନ୍, ତାଙ୍କର ସାଙ୍ଗେ ଭିଡ଼ିଓ ସେୟାର କର। ଦେଖୁଛ ତ, କେତେ ବଢ଼ିଆ ସେ ଏକ୍ଜାମ୍ ହେଇଗଲା ଏଇଟା। ଏଇଟା ଆନ୍ସର୍ ମାନେ ଚେକ୍ ହଉଛେ, କେନ୍ଟା ଠିକ୍ ଥିଲା, କେନ୍ଟା ଭୁଲ୍, ସବୁ କ୍ୱେଶ୍ଚନ୍ ହେଇଗଲା ଆଟେଣ୍ଡ। ବେଲେ ଇନୁ ତୁମେ ନିଜର ଆନ୍ସର୍ ବି ଚେକ୍ କରିପାରବ। ଯଦି ରଙ୍ଗ ବି ଥିବା ବେଲେ ନିଜର ଆନ୍ସର୍ ଚେକ୍ କରି କରି କରେକ୍ଟ ଆନ୍ସର୍ ମାନେ ସବୁ ମନେ ରଖିନେବ। ବେଲେ ଦେଖଲ, ତୁମର ଲାଗି ବହୁତ ସହଜ କରିଦେଲି କି ଇ ଲର୍ଣ୍ଣିଂ ଲାଇସେନ୍ସର ଟେଷ୍ଟ। ମୁଇଁ ଆଶା କରୁଛେ ଯେନ୍ମାନେ ବି ଇ ଭିଡ଼ିଓ ଦେଖିଛନ୍, ଆଜି ଯେନ୍ମାନଙ୍କର ସାଥେ ତୁମେ ସେୟାର କରବ, ସେମାନେ ଆଉ କମ୍ ସେ କମ୍ ଲର୍ଣ୍ଣର ଲାଇସେନ୍ସ ଟେଷ୍ଟରେ ଫେଲ୍ ନା ହୁଅନ୍। ବାକି ଡ୍ରାଇଭିଂ ଯେନ୍ DL test ଅଛେ, ତାର ଉପରେ ବି ଗୁଟେ ଭିଡ଼ିଓଟେ ମୁଇଁ ସମ୍ବଲପୁରୀରେ ଆନମି। ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ। ମୁଇଁ ସମ୍ବଲପୁରୀ ଭାଷାରେ ବହୁତ ପ୍ରକାରର ଜାନକାରୀ ଇ ଚ୍ୟାନେଲ୍ରେ ନେଇକରି ଆସ୍ମି, ଯେନ୍ଟା ଆପଣଙ୍କୁ ବହୁତ ସ୍ମାର୍ଟ ବନେଇଦେବା। ଆଉ ଯେନ୍ମାନଙ୍କୁ ଇ ସେମ୍ ଟେଷ୍ଟ ହିନ୍ଦୀରେ ଦେଖବାର ଅଛେ, ଆମର ଜାଗରୁକତା ନାଁର ଗୁଟେ ହିନ୍ଦୀ ଚ୍ୟାନେଲ୍ ଅଛେ, ଜାଗରୁକତା ଦ ଆୱେରନେସ୍। ମୁଇଁ ଲିଙ୍କ୍ ଡେସ୍କ୍ରିପସନ୍ ଦେଇଦେମି, ସେଟିକେ ସବସ୍କ୍ରାଇବ୍ କରି ପକାବ। ନମସ୍କାର, ନେକ୍ସଟ ଭିଡ଼ିଓରେ ଦେଖା ହେବା।